ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଉ ଏଇଟା ସକାଲୁ ସକାଲୁ ଅଟା ଟିକେ ଭାଜୁଛେଁ ଖାଇବାର୍ ଲାଗି। ଖାଇବାକେ ଇଚ୍ଛା ଲାଗଲା ତ ଅଟା ଭଜା ଟିକେ ଭଲ୍ ଲାଗ୍ସି ବି। ଏଇଟା କିଛି ନି ଦେଇ, ତେଲ୍ ତୁଲା ସାଧା ବିନା ତେଲରେ। ଆଉ ଜରୁରୀ ନାଇଁ ସେ ବି, ବାକି ଘିଅ ଟିକେ ଦେଲେ ବି ବାସ୍ନା ଆଏସି। କିଛି ନି ଦିଏଁ ଏକା ବଏଲି ମୁଇଁ। ଆର୍ କରୁଛେଁ ଏଇଟା। କଣ ବ୍ରାଉନ୍ କଲର୍ ଟିକେ ଟିକେ ହେଇ ଆସଲାନ। ନିନି ତ କହୁଛେ ଏଇଟା ଖାଇଗଲାନ ସିଆଡ଼େ ତାର୍ ଝିଅର୍ ସାଙ୍ଗେ। ବଏଲେ ଏଇଟା ମୁଇଁ ଏଇଟା ଖାଇକରି ସ୍କୁଲ ଯିମି ଗୋ ମା, ଭାତ ନି ଖାଏ, ଏଇଟା ଖାଇମି ଆର୍ ଯିମି ବୋଲଛେ। ମରିଯିବ, ଛୁଆମାନେ ଯେତେବେଲେ ଯେନ୍ଟା ବୁଝିଥିବେ ସେଟା ଏକାନ। ହଇ, ଏଇଟା ମୁଇଁ କରୁ। ଓ କର୍। ମାଗୋ ବାଗୋ କର୍। ଭଲ୍ ଲାଗୁଛେ। ବଢ଼ିଆ। ବାଲ୍ ପାଚରାଟା ମାନେ ଡାଉ ଡାଉ କରୁଛେ ଦେଖ। ବଢ଼ିଆ ଲାଗଲା ଗୋ ଖାଇନି ଯେ। ହଁ। ମୁଇଁ ମୋର୍ ସାଇକେଲ କେନେ ଅଛେ? ଦେନି ଆର୍ ଇଆଡ଼େ ତଲସର୍ ଇଟା ଦାଇଲ୍ ନିକେ ଦବୁଡ଼ିନି ହେଲା କାଁ ବୋଲିକେ ନିନିକେ କହିଥିଲି ସୁଇଚ୍ ବନ୍ଦ କରିଦେବାର୍ ଲାଗି, ମୋର୍ ମା କରିଦେଇଥିଲା ସୁଇଚ୍ ବନ୍ଦ। ଏଟା ହେଇଗଲାନ, ଦାଇଲ୍ ପରଜି ଦେଲି, ସିଆଡ଼େ ଭାତ ଗାଲି ଦେନି, ତରକାରୀ ଟିକେ ରାନ୍ଧମା ଯୋଉ ସବକର୍ ଲାଗି। ମସଲା ଗୁଣ୍ଡ ଏଭରେଷ୍ଟ ପୁରା ଦେଇଦେମା, ମିଲ୍ ମେକର୍। ସବକର୍ ଲାଗି ହେଥିରେ ବେଶୀ ବୋଲଛେ ତ ତରକାରୀ। ସେ କଢ଼େଇ କେନେ ଥମି ରେ ମୁଇଁ? ଦେଖୁନ୍, ମୋର୍ ତରକାରୀ କେନ୍ତା ମସ୍ତ ହେଇଗଲା, ଆର୍ ହେଇଗଲାନ, ଉହ୍ଲେଇ ଦେମା ପୁରା। ତୁନ୍ ହେଇଗଲାନ ମୋର୍, ଇହାଛେ। ଆଉ ଇଟା ଦେଖୁନ୍, ଆମର୍ ନିକେ କିଏ ଆସିଛନ୍ ଯେ, ଆଉ ଇଟା ଆମର୍ ଶୁଭଶ୍ରୀ ଦିଦି, ତାଙ୍କର୍ ବାପା ଆସିଛନ୍। ଇମାନେ କଟକ ସାଇଡ୍, ନୟାଗଡ଼ ସାଇଡ୍‌ର କିନି ଆସିଛନ୍, ଆସିଥିଲେ ବେଲେ ବୁଲି। କ୍ୟାମେରା ଅନ୍ କରୁ କରୁ ଏତେ ଦୂର ତକ୍ ପଲେଇ ଯାଇଥିଲେ ନ ଦିଦି ଆଉ ହେଟା ତାଙ୍କର୍ ବାପା। ବାପା ବୁଲି ଆସିଥିଲେ ବେଲେ ସେ ଆନି ଦେଇଛନ୍ ରସଗୁଲା, ବେଲେ ଫାଡ଼ବାର୍ ନାଇଁ ନ, ନିନି ଦେଖଲେ ତ ସବୁ ବି ଖାଇଦେମି ବଲବା। ମୁଇଁ ଫେର୍ ଇଟା ଖାନା ପିନା ନି କରବାର୍ ତାର୍, ଖାନା ପିନା କରିକିରି ବ୍ୟାଙ୍କକେ ଟିକେ ଯିମା। ଆରୁ ଟାଇମ୍ ଯେ 2 ବାଜିଗଲାନ, ହେଟା ତ ଆସଲେ, ସେ ଆଗରୁ ଫୋନ୍ କରିଥିଲେ, ରନ୍ଧାବଢ଼ା କରିଥିଲେ ଖାଇଥିତେ। ଅକଲିଆ ଲୋକଟେ ଆସବେ ଆର୍ କଲା ବି ଟିଫିନ୍ ପତର ବି କିଛି ନି ଖାଇ, ସୁଗର ଫୁଗର ଲାଗି। ହେଟା କି ଚା ଟିକେ ଖାଲି ପିମା ନ ବେଲେ। ଆଉ ବହୁତ ବଢ଼ିଆ ଲାଗ୍ସି ଅଲଗା ଆଡ଼ୁ ଆଜ୍ଞା ମାନେ ଆସଲେ। ଛେନ୍ ଖାଇବା ଭାତ, ଦାଏଲ୍, ତରକାରୀ, ବରି ପାତଲ୍ ଘଣ୍ଟା ଖାଇଦଉଁ ଜଲ୍ଦି, ବ୍ୟାଙ୍କକେ ଟିକେ ଯିମା ଫେର୍। ଏଛେନ୍ ଫିର୍ ଯିମା ବ୍ୟାଙ୍କକେ, ଆଜ୍ଞା ଆସ୍ଲେନ ନେଇ। ଦେଖ ଟିକେ ଇଆଡ଼େ। ଛାଇ ତଲେ ଦେଖ। ଆଜି ଆମେ ବୁଲି ଆଇଛୁଁ ଫାର୍ମକେ ଟିକେ, ଇଟା ପାତଲଘଣ୍ଟା ଚାଷ୍ କେତେଟେ ହେଇଛେ। ଆରୁ ଇଟା ଆମର୍ ଫାର୍ମ ବଏଲେ ବି ହେବାନ। ଆମ୍ ଗଛ୍ ଏଟା ପର୍ ପିସ୍ 35 ଟଙ୍କା, ଯାର୍ ଦରକାର୍ ବେଲେ ଏନ୍କେ ନେଇ ଆଇବେ, ଡାହିମାଲ୍। ମସଲା ଖାଉଛେ ସିଙ୍ଗଡ଼ା ବିସ୍କୁଟ। ବ୍ୟାଙ୍କରୁ ଟିକେ ଆଇଲି ମୁଇଁ, ଏଟା ନିନି ବି ସ୍କୁଲରୁ ଆଇଲା, ଟିକେ ଉଣ୍ଡିଛେ, ଗୁଟେ ଏସ୍ଏଚଜି ବାଲେ ଡାକୁଥିଲେ, ନି ଯାଇ ନବା, ଟିକେ ଉଣ୍ଡିସି, ଫିର୍ ରନ୍ଧାବଢ଼ା କରୁ। ହଁ, କଧରା ଲାଗିଯାଉଛେ ତ ଟିକେ ଲେଟ୍‌କେ ରାନ୍ଧମାରେ ବସି, ନାନୀ ସିଆଡ଼େ ପାଏନ୍ ବସେଇ ଦେଇଛନ୍, ଟିକେ ଉଣ୍ଡିସି ବା। ଏଇଟା ତାର୍ ପୁଅ ଭୋଜପୁରୀ ଘିନି ଆନି ଦେଇଛନ୍, ଆର୍ ଇନେ ଦନେ ଦେଇଥିଲା 5 ଟଙ୍କା, ଭଲ୍ ଲାଗୁଛେ, ଏଇଟା ମୁଇଁ ଖାଇଦେସି, ଆର୍ ନିନିକେ ଫିର୍ ଗୁଟେ ଦନା ଘିନିଦେମି ଭୋଜପୁରୀ ବାଲା। ଖାଇଦେଲି ତାରଟା ମୁଇଁ, ତାହାକେ ଫିର୍ ଦେନି। ଇଟା 5 ଟଙ୍କା କେତେରେ ଦେଖୁନ୍, କେତେ ସାରା ଭୋଜପୁରୀ। କେନିକେ ନୁରି କରି ଯାଇଥିଲି ମୁଇଁ, ଇଟା ନୁରି କାର୍ କାର୍ ଘରକେ ଯାଇଥିଲେ ଆଜି ବୁଆ କିଏ ଜାନେ। ତାର୍ ନାନୀ ମା ଥିଲେ ତ ନି କହନ, ଟିକେ କେନ୍ ଆଡ଼େ ଗଲେ କେନିକେ ଗଲା ରେ ସେ ଦେଖ ବୋଲୁଥନ୍। କାଣା କରବ, ହେଲେ ନାଇଁ ନ ଯେ ଫିର୍ ସୋର୍ ପଡ଼ଲା। ଆର୍ କିଏ ଦେଖି ଯିବା, ଏଇ ଲୋକ୍ ତ ଦେଖି ଗଲେ ଯେ ବହିନି ମୁଇଁ ଏଟା। ଆର୍ ଗଲି ଦେଖି, ଏଟା ମିଠା ଡବା ଆନିଛେ। ଏଟା ସେ ଦିଦିର୍ ବାପା ଆଇଥିଲେ ଯେ ଆନି ଦେଇଛନ୍। ଶୁଭଶ୍ରୀ ଦିଦିଙ୍କର ବାପା ଆଇଥିଲେ। ହଁ, ବାପା। ଏଟା। ଛୁଆ ପିଲାକେ ବେଲେ କାଣା କହେବ, ବାବୁକେ ବି କେନ୍କେ ଛାଡ଼ି ନି ଦେଉଥିର୍ ମା, ଆର୍ ଘରେ ଘରେ ଥିବା ନ, କେନ୍ ଆଡ଼େ ଟିକେ ଗଲେ କେନ୍ ଆଡ଼େ ଯାଉଛୁ, କାଣା କରୁଛୁ ବୋଲିକରି ଜୁଗିଥନ୍ ନ ପୁରା। ଆରୁ ନିନିକେ ବି ଇଟା ପୁରା, କେନ୍କେ ନିନି ତ ପୁରା ତାର୍ ନାନୀ ମା ଗଲା ଦିନୁ ମନ୍ ଇଚ୍ଛା ବୁଲୁଛେ, ବୁଲୁଛେ ନ ହେଟା, ନି ହେଲେ ଆଗରୁ ତ ବୁଲୁ ନି ଥେ, ଏନ୍ତା କେନ୍କେ ବି ନି ଯାଉଥେ କି କିଛି ନି। କାଁ ହେଲା? ଆନବୁ ଯା, ଘିନେ। ଏଟା ଫିର୍ ମିଠା ଡବାକେ ଫାଡୁଛୁଁ, ଫିର୍ ମିଠା ଖାଇବାର୍ ଲାଗି ଢେକ୍ ପହର୍, ଢେକ୍ ପହର୍ ଦେଖୁଛନ୍ କିନି କେନ୍ତା ତରା ତରା ହେଇକରି। ଏଟା ଫିର୍ ତାର୍ ତ ଫେଭରେଟ୍, ଏଟା କପ୍ରେ ଖାଇବା, ସୁନ୍ଦର୍ ଲାଗି ପରି କପ୍ରେ ଖାଇବା। ଏଟା ଏନ୍ତା କରି କାଣା କରବ ନି କହନ। ଏଟା ଆଜ୍ଞାକୁ କହୁଥିଲି ମୁଇଁ ସର୍ଟଟେ ବନାବାର୍ ଲାଗି ଯେ ବି ଆଜ୍ଞା ଦେଖୁନ୍ ମୋବାଇଲକେ କିନ୍ଦ୍ରି କୁନ୍ଦ୍ରା ଦଉଥିସନ୍ ଫ୍ରେଣ୍ଡସ୍, ସେଥିର୍ ଲାଗି ସରି। ଆରୁ ଅଲଗା ଲୋକକୁ ବନେଇ କରବି ବେଲେ ଏନ୍ତା ଏକା ହେସି ଜିନିଷ୍ ପତର୍ ମାନେ। ଏଇଟା ମୁଇଁ ରନ୍ଧା ଘର ଆଡ଼େ ଥିଲି ଆଉ ଆଲୁ ଭାଜୁଥିଲି, ଦାଏଲ୍ ଭାତ୍ ହେଇଗଲାନ, ଆଲୁ ଭଜା ଟିକେ ବସାଇଛେ। ନିନି ଫିର୍ ଇଟା କାନ୍ଦି କାନ୍ଦି ଆସ୍ଲା ସିଆଡ଼ୁ, କାଣା ଗୁଟେ ବତେଇ ଗଲା ତାର୍ ବାପାକେ, ନି ବତେଇ ଦେଲି ବୋଲି କହି ଗୁଟେ କାଟିଛେ, ମତେ ଦେଖେଇ ଦଉଥିଲା। ବୁଆ, ଓକେ ନାଇଁ ଏଇଟା। ଦୁକାନ କରି ଆନଛନ୍ ଭଲ୍। କିଏ କରିଦେଲା ସେଟା? ସେ ବୁଲୁର ବାପା। ହେଁ? ନା, ଛାପି ଦେଲେ, କଇଁଚି ଆନଲେ, ଏନ୍ତା ଏନ୍ତା କରିଦେଲେ ଯେ ଉଠିଗଲା। ସେ ପାନ୍ ଛାପା କେଁ? ପାନ୍ ଛାପା ନାଇଁ ସେ। କାଣା ସେ? ପାନ୍ ଛାପା ନାଇଁ ସେ। ଷ୍ଟିକର? ମସ୍ତ ଅଛି, ମସ୍ତ। ବାଛବାର୍ ଲାଗି କହିଲେ ମୁଇଁ ଇଟା ବାଛିନି ବସ୍। ଖାଉଛେ ଭାତ, ଡାଲି, ଭଜା। ଏଟା ହେନ୍ତା ଖାଇମି ବୋଲଛେ, ମୁଁ ଗୁଟେ ଟ୍ରେ ଥି ଆନି ପକେଇଛେ ନ ତାର୍ ଲାଗି, ମୋର୍ ଲାଗି। ମହୁମାଛି ମାନେ ଉଡ଼ିକରି ଘରକେ ପଲେଇଛନ୍ କେନ୍ ଆଡ଼ୁ ଯେ ପଟେ ଆବାଜ କରୁଛେ। ହା ଦେ ଜାଲି ଥି ଲାଗିଯାଇଛେ। ହଁ, ଉଡୁଛେ ଏଟା, ଦେ, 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 ଦେ। ପଙ୍ଖା ଥି ଏଟା ମହୁମାଛି। ଆମର୍ ଯେନ୍ ସେନେ କରିଛେ। ଯେନ୍ ହେଲା ଅଲ୍ଟ୍ରା ଅଫ୍ କି ଅନ୍ ଯେ ହେଇଯାଇଥିଲା ହେଟା। କେତେ ଚେଷ୍ଟା ପରେ ନିନି ଖାଇକରି ପଲେଇଗଲାନ। ମରି ଯିବାରଟା ରେ ବୁଆ। ଇଆଡ଼ୁ କେଁ? ହେନ୍ତା କେଁ? କବାଟ କାବି ଦେଇଥା ଇଆଡ଼ୁ। କାବି ଦେଇଥା, ମହୁମାଛି ପଶି ଆସୁଛନ୍ ଭିତରକେ। କବାଟ ଦେଇ ଦେ, ନିନିକେ ବୋଲଛେ। ତାର୍ ଝିଅ ଫିର୍ ଧାନ୍ ଗୁଣେଇ ଗଲେନ, ବର୍ଷା ହେବା କାଣା ବୋଲି। ହଇରାଣ କରି ଦଉଛେ ଏଟା ନାନୀ। ଫିର୍ ଦେଖିଲି ତାରା ଲିଭି ଗଲାନ ସବୁ, ଧାନ୍ ଗୁଣେଇ ଯାଏସି ବୋଇଲି। ଆର୍ ଯାଇଛନ୍ ଗୁଣେଇ, କେନ୍ତା କରୁଛନ୍ ଯିବା, କିଏ ଜାନେ। ଖାନା ପିନା ସରଲା, ଘର୍ ଟିକେ ଇହାଛିନ୍ ପୁଛି ଦଉଁ। ରନ୍ଧା ଘର୍ ଠାନୁ ଟିକେ ପୁଛି ଦେମା।